ତ ଭାଇମାନେ, ଆପଣମାନଙ୍କର ହାତେ ରହେଲା, ତ ଆପଣମାନେ କେତେ ଜଲ୍ଦି ଆମକେ 10K ତକ୍ ପହଞ୍ଚଉଛନ୍। ଆମର୍ ପାଖେ ତ ଟାଇମ୍ କମ୍ ଅଛେ, ଡିସେମ୍ବର ଲାଷ୍ଟ ୟା ଫିର୍ ଜାନୁଆରୀ ଫାର୍ଷ୍ଟ। ତ ଆପଣଙ୍କର ପାଖେ ବି ଟାଇମ୍ ଅଛେ ବେଲେ ଟିକେ ଆମର୍ ODB make the right ଚ୍ୟାନେଲ୍କେ ଆପଣ ଟିକେ ସବସ୍କ୍ରାଇବ୍ କରିଦଉନ୍। ଆର୍ ଆପଣମାନକେ ବି କେନ୍ ଆଡ଼େ ବୁଲି ଯିବାର ଅଛେ, କେନ୍ ଆଡ଼େ ଗାଡ଼ିରେ, କେନ୍ ଆଡ଼େ ଲଙ୍ଗ୍ ଡ୍ରାଇଭ୍ ଯିବାର ଅଛେ, ମନ୍ ଲାଗ୍ସି ବେଲେ ODB ସାଙ୍ଗେ ଯିବ। ଆର୍ ODB ଆପଣକେ ପୁରା ହସ୍ପିଟାଲିଟି, ୱିଥ୍ ହସ୍ପିଟାଲିଟି ଆପଣକେ କ୍ୟାବ୍ ପ୍ରୋଭାଇଡ଼ କରବା, ପ୍ଲସ୍ ଆପଣଙ୍କର ସାଙ୍ଗେ ଲାଇଫ୍ ଟାଇମ୍ ଜୁଡ଼ି ରହବା ଆଜ୍ଞା। ଆପଣ ନାଇଁ ଯେ ଆମର୍ ଟ୍ରିପ୍ ଖତମ୍ ହେଇଗଲା ତ ODB ଆପଣଙ୍କର ହାତ ଛାଡ଼ିକି ପଲାବା, ଏମିତି ନାଇଁ। ଆପଣଙ୍କ ସାଙ୍ଗେ ଲାଇଫ୍ ଟାଇମ୍ ଜୁଡ଼ି ରହବା। ଆର୍ ଆପଣକେ ଏମିତି ଏମିତି ଆମେ ଫେସିଲିଟି ଗୁଡ଼ାକ ପ୍ରୋଭାଇଡ଼ କରିଚାଲବା, ଠିକ୍ ଅଛି? ଆପଣ ଜଲ୍ଦି ଜଲ୍ଦି ଆମକେ 10K ତକ୍ ପହଞ୍ଚୁନ୍, ଡିସେମ୍ବର ଲାଷ୍ଟ ୟା ଫିର୍ ଜାନୁଆରୀ ଫାର୍ଷ୍ଟ। ଆମେ ପିଲାମାନକେ ବି ଗୋଟେ ଗୋଟେ ଜାଗାରେ ମାର୍କେଟିଂ କରିବା ଲାଗି ପଠାମୁ। ଆଉ ଆମର୍ ଟେଲି ମାର୍କେଟିଂ ବି ଆମର୍ ରହୁଛେ, ସେ ଜାଗାରେ ବି ଆମର୍ ଫିମେଲ୍ କ୍ୟାଣ୍ଡିଡେଟ୍ର ରିକ୍ୱାରମେଣ୍ଟ ରହୁଛେ। ତ ଆମେ ବି ସେନେ ବି ରିକ୍ୱାରମେଣ୍ଟ ଲାଗି ଆମେ ଆକ୍ଟିଭେଟ୍ କରାମୁ। ବହୁତ ସାରା କ୍ୟାଣ୍ଡିଡେଟ୍ ମାନେ ବି ଗୋଟେ ଗୋଟେ ଜବ୍ ବି ପାଇପାରବେ। ଆପଣଙ୍କର ହାତେ ରହେଲା, ଆପଣ କେତେ ଜଲ୍ଦି ଆମକେ 10K ତକ୍ ପହଞ୍ଚେଇବେ, ଠିକ୍ ଅଛି?